ହଁ। ଧର ତ, ଧର ତ, ଧର ତ, ଧର ତ। ଉପରେ, ଉପରେ ଦେଖ, ଉପରେ ତୁମେ ଦେଖ। ନମସ୍କାର। ବାରି ଯେତ୍କି ଗ୍ରାମବାସୀ ଏନୁ ଅଛୁ, ସମସ୍ତଙ୍କୁ ମୋର ନମସ୍କାର। ଆମେ ତ ଜାନିଛୁଁ, ଇଟା ତ ଇ ବର୍ଷା ତ ଅଦିନିଆ ବର୍ଷାଟେ, ଇଟା ବିଗତ 2 ଦିନ ହେଲାନ ଇଟା ପୁରା ଲାଗି ରହିଛେ। ତ ଯେନ୍ଟା ବି ଆପଣମାନଙ୍କର କ୍ଷୟକ୍ଷତି ହେଇଛେ, ଆମେ ନିଶ୍ଚିତ ଭାବେ ଆପଣଙ୍କର ଇ ଦାବିକେ ଆମେ ପ୍ରଶାସନ ପାଖେ ପହୁଞ୍ଚାମୁ ଆଉ ପୁରା ଠିକ୍ ଭାବେ ପହୁଞ୍ଚାମୁ। କହିଦଉଛେ, ଆମର ଆଜ୍ଞା ହଉଛନ୍ ଆମର ରେଭିନ୍ୟୁ ସୁପରଭାଇଜର ଅଛନ୍, ତାହାକୁ ମୁଇଁ କହିଥିଲି, ସେ ଆସିଛନ୍। ସେ ବି ଆମେ କେନ୍ତି କରି ଇଟା କର୍ମା ଯେ, ଆମେ ଯେନ୍ କ୍ଷୟକ୍ଷତି ହେଇଛେ, ଆମେ କେନ୍ତି କରି କହେମା ଯେ ସବୁ ଚାଷୀମାନେ ଯେନ୍ତା ତାକର କ୍ଷୟକ୍ଷତିର ଠିକ୍ ଜିନିଷଟା ପାଇପାରବେ, ସେଥିର୍ଲାଗି ଆମେ ସମସ୍ତେ ଟିକେ ସହଯୋଗ କରବାର୍ ପଡ଼ବା। ଧନ୍ୟବାଦ। ଆଜ୍ଞା ବି ଏଇଛନ୍, ଆଜ୍ଞା ବି କେନ୍ ମାଧ୍ୟମରେ କଲେ ସବେ ତାକର କ୍ଷୟକ୍ଷତି ପାଇପାରବେ, ସେଥିର୍ଲାଗି ଆଜ୍ଞା ବି କିଛି କହିବେ, ମୁଇଁ ଆଜ୍ଞାକୁ କହୁଛେ। ସମସ୍ତଙ୍କୁ ନମସ୍କାର। ଗୋଟେ ଜିନିଷ୍ ହେ, ଆମେ ମାନେ ସମସ୍ତେ ଜାନିଛୁଁ ଯେ ସରକାର ଗୁଟେ ଅଦିନିଆ ବର୍ଷାଟେ ହେଲେ ସରକାର କିଛି କିଛି ଦେସି, ସହାୟତା ଦେସି ଚାଷୀମାନଙ୍କୁ, ସମସ୍ତେ ଜାନିଛୁଁ। ଆଉ ଇଟା ଗୁଟେ ଅଦିନିଆ ବର୍ଷା ଯେନ୍ଟା ମିଚାଉଁ ହେଇଯାଇଛେ, ଅଦିନିଆ ବର୍ଷାଟେ ହେଇଯାଇଛେ, ସେଥିର୍ ଲାଗି ବି ସରକାର ଗୁଟେ ଆନାଉନ୍ସ କରିଛେ, ଯେନ୍ଟା କି ଆମର୍ ପାଖେ, ସମସ୍ତଙ୍କର ପାଖେ ଚିଠି ଅଛେ, 12 ତାରିଖ ତକ୍ ରିପୋର୍ଟ ଦିଅ ବୋଲିକିରି କହିଛେ। ତ ତାର୍ ପୂର୍ବରୁ ଆମ କଲେକ୍ଟରଙ୍କୁ ଦେବାର୍ ପଡ଼ବା ଥ୍ରୁ ତହସିଲଦାର। ତହସିଲଦାର କିମ୍ବା ଆମର ଏଗ୍ରିକଲଚର ଅଫିସର ଯିଏ ଅଛନ୍, ସେ ଜଏଣ୍ଟ ଭେରିଫିକେସନ୍ ହେଇକିରି ଗୁଟେ ଦିଆଯାଏସି। ତ ଇଥି ଆପଣମାନଙ୍କର ଦାୟିତ୍ୱ, ଆପଣମାନଙ୍କର ବେଶୀ ଏ, ଯେହେତୁ ସରକାର ଗୁଟେ ନିୟମ କରିନେଇଛେ 2015 ସାଲେ ଯେ 10ଟା ଚାଷୀ, ସେଇ ଗାଁର 10ଟା ଚାଷୀ, ସାନ୍‌ନୁ ନେଇକରି ବଡ଼ ତକ୍, ସାନ୍ ଚାଷୀନୁ ନେଇକରି ବଡ଼ ଚାଷୀ ତକ୍ 10ଟା ଚାଷୀ, ସେ ଗୁଟେ ଜଏଣ୍ଟ ଭେରିଫିକେସନ୍ ଟିମ୍‌ଟେ ହେସି, ଯେନ୍ ଟିମ୍‌ର ସେମାନେ ହଉଛନ୍ ଗୁଟେ ଗୁଟେ ମେମ୍ବର। ତେନ କ୍ଷୁଦ୍ର ଚାଷୀରୁ ବୃହତ୍ ଚାଷୀ, ଯେନ୍ ଛୋଟ୍‌ରୁ ବଡ଼ ଚାଷୀ 10ଟା ସେ ଗାଁର ରହେବେ। ପହଲା କଥା ସେ ଟିମ୍‌ରେ। 2 ନମ୍ବର କଥା ହେଲା, ସେ ଗାଁର ସରପଞ୍ଚ କିମ୍ବା ସିନିୟର ମୋଷ୍ଟ ୱାର୍ଡ ମେମ୍ବର, ସେଟା ଗୁଟେ ମେମ୍ବର। ଆର୍ ସେନ RI ଯିଏ ଅଛନ୍, ରେଭିନ୍ୟୁ ଇନ୍ସପେକ୍ଟର, ସେ ହଉଛନ୍ ଆବାହକ, ସମସ୍ତଙ୍କୁ ସେ ଏକଜୁଟ କରବେ, କନଭେନର ଆନସି। ଆଉ ସେର VAW, ଗ୍ରାମ ସାଥୀ, ଏନ୍ତିକରି 15ଟା ଖଣ୍ଡେ ମେମ୍ବର ରହେସନ୍। ସେ 15ଟା ମେମ୍ବରଟା ସେ କାଣା ହେସି, ସେମାନେ ଗୁଟେ ଆଜ୍ ଯେନ୍ ଲିଷ୍ଟଟା ପ୍ରିପେୟାର ହେସି ସର୍ଭେ କରିକିରି, ସେ ଲିଷ୍ଟକେ ସେମାନେ ଜାନବାର ଜରୁରୀ ଏ। ଆର୍ ସେତାକ ରେକମେଣ୍ଡେସନରେ ଗଭର୍ନମେଣ୍ଟକେ ପଠାହେସି। ବଲେ ଇଥି ଆପଣମାନଙ୍କର ଦାୟିତ୍ୱ ବେଶୀ ରହିଯାଉଛେ। ଆରୁ ପ୍ରଶାସନକେ ଆପଣ ଯଦି ସହଯୋଗ ନାଇଁ କରବେ ବଲେ ଠିକ୍ ଭାବେ ନାଇଁ ହୁଏ ଜିନିଷ। ଇଟା ମୁଇଁ କହବାର୍। ବଲେ ଯେହେତୁ ଆଜ୍ଞା ଦୁଇଟା ଚାହିରେ ଅଛନ୍, ତୁଲଣ୍ଡି ବି ଅଛନ୍ ଆଉ କୁମ୍ହାରୀ ବି ଅଛନ୍। କୁମ୍ହାରୀ ତ ବଡ଼ ଗାଁ ଏ, ଆମର ପଶ୍ଚିମ ଓଡ଼ିଶାର ପ୍ରାୟ ବଡ଼ ଗାଁ ବୋଧେ। ବଲେ ଟିକେ ଆଜ୍ଞାକୁ ଆପଣମାନଙ୍କର ସହଯୋଗ ଦରକାର। ଆଉ ମୁଇଁ ଇନଚାର୍ଜ ସୁପରଭାଇଜର ହେ, ପ୍ଲସ୍ ରେନ୍ତା RI ବି ହେ। ବଲେ ମୋର୍ ବି ଅଫିସ ଅଛି। ବଲେ ମୁଇଁ ବି ସେନକେ ଯିବାର ପଡ଼ବା। ମତେ ଅଟକ ଟିକେ ବଏଲେ ବଲେ ମୁଇଁ ଅଟକି ଦେଲି। ଯେ ଧାନ୍ ଆଜ୍ଞା, ଇହାଦେ 100% ଧାନ୍ ତାମାନେ ଖେତେ ଚାଷୀ ଧାନ୍ ପେଟା ପଡୁଛେ, ଧାନ୍। ହଁ। କ୍ଷତି ତ ପୁରା ଟୋଟାଲ ହେ। ଆଜ୍ଞା। ବଲେ ବେଶୀ ତାମାନେ ଆମେ ଇଟା ନାଇଁ କରିକିରି ଟୋଟାଲ ଆମେ ଫିଗର ଦେଇକିରି ତ କରିପାରମା। ନାଇଁ, ଶୁନୁନ୍ ଆଜ୍ଞା, ଏଟା ମୁଇଁ ଆପଣଙ୍କୁ ଏଟା କହିଲି ପରେ 10ଟା ଚାଷୀ ଯେନ୍ ଅଛନ୍ ମେମ୍ବର, ଆପଣମାନେ ବାଛବେ। ଆମେ ଆପଣଙ୍କର କେତେ ଏରିଆ ଅଛି ମୁଇଁ ନାଇଁ ଜାନି। ଆପଣ 10 ଏକର ଜମିର ମାଲିକ ଆନ୍ କି ଅଧା ଏକର ଜମିର ମାଲିକ, ଆପଣ ଜାନିଛନ୍, ଗାଁ ଲୋକ ବି ଜାନିଛନ୍। ତ 10ଟା ଚାଷୀ ସାନ୍‌ନୁ ନେଇକରି ବଡ଼ ତକ୍ 10ଟା ଚାଷୀ ମେମ୍ବର ରହେବେ, ସରପଞ୍ଚ କିମ୍ବା ସେନ ସିନିୟର ମୋଷ୍ଟ ୱାର୍ଡ ମେମ୍ବର ରହେବେ, RI convener ରହେବେ, ଆରୁ VAW ସେନ ମେମ୍ବର ରହେବେ, ଆରୁ କୃଷକ ସାଥୀ ରହେବେ। ହଁ, ତ ଏନ୍ତେକିରି ଆଜ୍ଞା 15 ଜଣ ମେମ୍ବରଟେ ରହେସନ୍, ଗୁଟେ ରିଜୁଲେସନ୍‌ଟେ ପାସ୍ ହେସି ଯେ ଆମେ ଗୁଟେ କମିଟିଟେ ଗଠନ କରୁ, ଗ୍ରାମ୍ୟ କମିଟି ସେଟା କୁହାଯାଏସି। କମିଟିଟେ ଗଠନ କଲୁ, ଆର ଇ ମାନେ ମେମ୍ବର ଆର୍ ଯେନ୍ଟା ଲିଷ୍ଟ ପ୍ରିପେୟାର ହେବା, ଯେନ୍ଟା ସର୍ଭେ ହେବା, ସମସ୍ତେ 15 ଜଣ ହିଁ ତାମାନେ ଦାୟିତ୍ୱ ରହେବେ ସେ। ହଁ। ନାଇଁ, ନାଇଁ, ସେ ଗୋଟେ ନାଇଁ, ଇ ସିଜନ ଲାଗି ଆଜ୍ଞା, ଆଜିର ଲାଗି, ଇଟା ମିଚାଉଁ ଯେନ୍ ହେଲା, ଆଜିର ଲାଗି। ହଁ, 12 ତାରିଖ। ଆମକୁ କଲେକ୍ଟର ମାଗିଛନ୍ 10 ତାରିଖ ଭିତରେ ଦିଅ, 10 କି 11 ତାରିଖ ଭିତରେ। ଗଭର୍ଣ୍ଣମେଣ୍ଟକେ ସେ ପଠାବେ 12 ତାରିଖ। ତ ଗୁଟେ ମେମ୍ବରଟେ ରହେବା, 15 ଜଣ ଯେନ୍ ମେମ୍ବର ରହେବେ, ସେ 15 ଜଣ ମେମ୍ବର, ତାମାନେ ଟୋଟାଲ ଇଟା କରିବେ। ଟୋଟାଲ ତାମାନେ ତଦାରଖ କରିବେ। ଇଟା ତାର କଥା। ବୋଇଲେ ଏନ୍ତା କଥା। ଆପଣମାନଙ୍କର ସହଯୋଗ ତ ଦରକାର ହେ। ହଁ। ଯେହେତୁ ଏତେ ଜଣ ଆମେ ଏକଜୁଟ ହେଇଛୁ, ବୋଇଲେ ଆଜ୍ଞା ତ ଅଛନ୍, ଗୁଟେ କମିଟିଟେ ଗଠନ କରିଦଉନ୍, ଗୁଟେ ରେଜୁଲେସନଟେ ରେଜିଷ୍ଟରରେ ଲେଖିଦେବେ, ରେଜୁଲେସନରେ ପାସ୍ କରିଦେବେ, ଆରୁ ସମସ୍ତଙ୍କର ସେ 15 ଜଣଙ୍କର ଦସ୍ତଖତ ରହିଯିବା। ତେରୁ ସେ ହଁ, ମିଟିଂ ହେବାର ଜରୁରୀ ହେ କି ନି? ଆରେ ଏତ୍କି ଜଣ ମେମ୍ବର ରହିଛନ୍। ସେଟା ତାମାନେ ସେ କେସ୍ ରେକର୍ଡରେ ବି ରହେସି ଆଜ୍ଞା। ଆମେ ଯେ ରିପୋର୍ଟ ଆନେ ଦେମା କେଁ, ଆମେ ଏଇଟା ଗଠନ କଲୁ, ଆଇ ମାନେ ମେମ୍ବର ଆନ୍ ବୋଲି ଗୁଟେ ପଠା ହେସି ତା। ବୁଝିପାରିଲେ କି ନି? ଆମର ପାଖେ ବି ରହେବା ରେକର୍ଡ, ଆଉ ଗଭର୍ଣ୍ଣମେଣ୍ଟକେ ବି ପଠା ହେସି। ଆର୍ ଲିଷ୍ଟଟା ବି ସେ 15 ଜଣଙ୍କର ତଦାରଖରେ ହିଁ ଯିବା। କିଏ ଲୁକନିଆ ନାଇଁ। ନାଇଁ, ତମେ ଜାଣିନା ବଲବ ସବୁ କରାହେବା। ହଁ। କମିଟି ଗଠନ ହେବା, ସବୁ ହେବା, କିନ୍ତୁ ନାଇଁ ତମେ ଟିକେ ରିସ୍କ ନେଇକିରି। ନାଇଁ, ହେଟା ଫେର୍ ଭୁଲ କଲ ତମେ। ତମେ ଟିକେ ରିସ୍କ ନେଇକିରି 100% ଚାଷୀ ସବୁ ପ୍ରକୃତରେ ହେଇଛେ। ନାଇଁ, ନାଇଁ, ସମ୍ପୃକ୍ତିଟା ପ୍ରକୃତରେ କ୍ଷତି ହେଇଛେ। ହେଁ? ସମ୍ପୃକ୍ତିଟା ପ୍ରକୃତରେ କ୍ଷତି ହେଇଛେ। ସେ କଥା ମୁଇଁ ସବେ କିଛି କହିବେ ଯେ ନାଇଁ, ତମେ ସେନ୍ତା ଏଇଟା କର। ମତେ ଜର ହଉଛେ, ଭିଜି ଗଲି କି। ହଁ, ହଁ। ମୁଇଁ ଭିଜି ଗଲି କି, ମତେ ଜର ହଉଛେ। ତମେ ଜାଣିନା ବଲବ, ଆମେ ତା ରେଡି କରିକି ଥୋଇନେମୁ। ଜାଣା ବଲବ ମାନେ ସମସ୍ତଙ୍କୁ କୁହା ହଉଛେ ଏଇଟା। କାହାକେ ଇଣ୍ଡିଭିଜୁଆଲ କୁହା ନାଇଁ ହେବା, ସମସ୍ତଙ୍କୁ ସବୁ ଆଜ୍ଞା ମାନେ ଅଛନ୍ ଇନ। ତ ଗୁଟେ ଯେନ୍ କମିଟି 15 ଜଣିଆ ହେବା, ସମସ୍ତେ ଆପଣ ମାନେ ବାଛୁନ୍। ହେଲା, ଇନ ତ ବିଏଡବ୍ଲ୍ୟୁ ଥିବେ, ଆମର ଆଇ ଅଛନ୍ କନଭେନର, ତମେ ଯୋ ତହସିଲଦାରକେ ତାଲା ଦିଅ ବଲବ, ଦେମୁ। କଲେକ୍ଟରକେ ତାଲା ଦିଅ ବଲବ, ଦେମୁ। ତମେ ଜାଣିନା ବଲବ, ତାଲା ଆମେ ରେଡି ଅଛୁ, ହେଲା। ତାଲା ଦେବା କି, ପ୍ରଶାସନ ଅଲରେଡି ସେ ଶୁଣୁଛି। ପ୍ରଶାସନ ଯାହାର ହାତେ ଯାହାର। ଯାହା ବି ହଉ, ସରକାର ଆରଆଇ, ସରକାର ଆରଆଇ, ଆମର ଏଗ୍ରିକଲଚର ଅଫିସର ଆମର ପାଖକେ ଆସିକରି ଆମର ଠାନୁ ଆମର ଦାବିପତ୍ର ଗ୍ରହଣ କଲେ। ଆମର ସବଙ୍କର ଅନୁରୋଧ ହେ, ଆମେ କେତେ ଠିକ ଭାବେ ଆମର